ନମସ୍କାର ଦର୍ଶକ ବନ୍ଧୁ, ଆଜି ଜାନମା ଧାନ୍ ବାହାରଲା ଟାଇମ୍ରେ ଧାନ୍ ଖେଣ୍ଡରେ କିଛି ଧାନ୍ ପୋଲ୍ ହେଇଯାଏସି ଆର୍ କିଛି ଧାନ୍ କ୍ଷୀର୍ ବି ନେଇ ଖାଇପାରେ। ଇ ପ୍ରକାର ସମସ୍ୟା ଦୁଇଟି କାରଣରୁ ହେସି, ଗୁଟେ ପୋକ୍ରୁ ବି ଆର୍ ଗୁଟେ ରୋଗରୁ ବି ହେସି। କିଛି ଚାଷୀ ଇ ଧାନେ ଛଅ ଗୁଡ଼ିଆ ପୋକ୍ ଲାଗିସନ୍ ବୋଲି ଖାଲି ପୋକ୍ ମରା ମାରସନ୍। ଯଦି ରୋଗରୁ ଇ ପ୍ରକାର ସମସ୍ୟା ହେଇଥିବା, ତେବେ କେଭେ ନେଇ ସଢ଼େ। ଦେଖୁନ୍, ଅଧା ଧାନ୍ ଲାଲ୍ ଲାଲ୍ ହେଇଛେ, ଆର୍ ଅଧା ଧାନ୍ କଲା ହେଇଛେ, ଆର୍ ଅଧା ଧାନ୍ ଧଲା ବି ହେଇଯାଇଛେ। ଏଥିରେ ପୋକ୍ ଆର୍ ରୋଗ୍ ଦୁଇଟି ଯାକର୍ ସମସ୍ୟା ଦେଖା ଦେଉଛନ୍। ଏଥିର୍ ଲାଗି ଏଥିରେ ଗୁଟେ ପୋକ୍ ମରା ଆର୍ ଗୁଟେ ରୋଗ୍ ମରା ଦୁଇଟି ଯାକର୍ ବିଷ୍କେ ମିଶେଇ କରି ଯଦି ଦେମା, ଇ ସମସ୍ୟା 100% ଦୂର୍ ହେବା। ରୋଗର ଲାଗି ପ୍ରୋପିକୋନାଜୋଲ୍, ଯେନ୍ଟା କି ଧାନୁକା କମ୍ପାନୀର ଜେରକ୍ସ ଫୁଙ୍ଗିସାଇଡ୍ ନାଁରେ ଆଏସି। ଏଥିରେ ପ୍ରୋପିକୋନାଜୋଲ୍ 25% EC ଫର୍ମରେ ଥିସି। ଆର୍ ପ୍ରୋପିକୋନାଜୋଲ୍ର ଡୋଜ୍ 15 ml ପାନିରେ 30 ml ଦେମା। ତାର୍ ସାଙ୍ଗେ ପୋକ୍ ମରାର୍ ଲାଗି ଇଥିଅନ୍ 50% ଫର୍ମରେ ଆଏସି, ମିଶେଇ କରି ଦେବେ। ଇଥିର୍ ଡୋଜ୍ 15 ଲିଟର ପାନିରେ 30ରୁ 35 ml। ଇ ପ୍ରକାର ବହୁତଟେ କମ୍ପାନୀର୍ ବିଷ୍ ମାର୍କେଟରେ ମିଲିଯିବା। ଆପଣ ପ୍ରୋପିକୋନାଜୋଲ୍ 25% EC ଫର୍ମରେ ଥିବା ରୋଗର ଲାଗି ଆନବେ ଆର୍ ଇଥିଅନ୍ 50% ଥିବା ପୋକ୍ ମରାର୍ ଲାଗି ଆନବେ। ଦୁଇଟାକେ ମିଶେଇ କରି ସ୍ପ୍ରେ କରବେ। ଯଦି ଇ ପ୍ରକାର ସମସ୍ୟା ହଉଛେ, 100% ଦୂର୍ ହେଇଯିବା। ଆର୍ ଯଦି ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗଲା, ତେବେ ଆପଣ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆର୍ ଭିଡ଼ିଓଟାକେ ନିହାତି ଲାଇକ୍ କରବେ।